ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କୁ ସ୍ୱାଗତ କରୁଛେଁ ରାଜ ଇନଫୋରେ। ଆପଣମାନେ ଜାଣିଛନ୍ କି ରାଜ ଇନଫୋ ବାଲା କେବେ ବି ନାଇଁ ଠକେ, ଯେନ୍ଟା ରିଅଲ୍ ଅପଡେଟ୍ ଆଏସି ସେଟା ହିଁ ଦେସି। ମା ମାନେ, ଆପଣମାନଙ୍କୁ ମୁଇଁ ଆଜି ଆପଣମାନଙ୍କୁ କହେମି, ଆପଣମାନେ ସୁଭଦ୍ରା ଯୋଜନା କିଛି ଚିନ୍ତା କରବାର୍ ନାଇଁନ। ଆପଣମାନଙ୍କୁ ପୁରା ଖୁସିରେ ପଇସାଟା ସେକେଣ୍ଡ ଫେଜ୍ ଦେଲେ, ଫାର୍ଷ୍ଟ ଫେଜ୍ ଦେଲେ, ଇଟା 3 ନମ୍ବର ଫେଜ୍ଟା ଦେବେ। ଆଉ ଆପଣମାନେ ଯେନ୍ ପେଣ୍ଡିଂ, ସ୍ୱୀକୃତି ସ୍ଥିତି, ଅଣ୍ଡର ପ୍ରୋସେସ୍ ଯେନ୍ ମା ମାନଙ୍କରଟା ଅଛେ, ସେମାନେ ବ୍ୟସ୍ତ ହେବାର୍ ଜରୁରୀ ନାହିଁ। ସେମାନେ ବହୁତ ଜଲ୍ଦି ପଇସା ପାଏବେ। ଆଉ ଆପଣମାନେ ଯଦି ମୋର୍ ରାଜ ଇନଫୋ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରି, ସବସ୍କ୍ରାଇବ୍ ଟିକେ କରୁନ୍। ଆଉ ମୋର୍ ଆଜିର ଭିଡ଼ିଓରେ ଆପଣମାନେ ଜାନିପାରବେ ଯେ ସେମାନେ ସ୍ୱୀକୃତି ସ୍ଥିତିରେ ଥିଲେ ପଇସା ପାଏବେ କି ନା ପାଏନ୍ ଯେ, ସେଥିର୍ ବିଷୟରେ ଆପଣମାନଙ୍କୁ ମୁଇଁ ବୁଝାମି। ଚାଲ, ମୁଇଁ ଆପଣମାନଙ୍କୁ ଜହ କଥା ନା କହେଁ, ଡାଇରେକ୍ଟ ସେଥିର୍ ଟପିକ୍ରେ ମୁଇଁ ଭିଡ଼ିଓ ବନାସି। ଦେଖୁନ୍ ସାଙ୍ଗମାନେ, ମା ମାନେ, ଦଦା ଭାଇମାନେ, ସଭେ ଜାନିଛନ୍ କି ସୁଭଦ୍ରା ଯୋଜନା ଦୁଇଟା କିସ୍ତି ପଡ଼ଲାନ। ଆଉ ଯେନ୍ ମାନଙ୍କରଟା ନାଇଁ ପଡ଼ିଥିବା, ସେମାନେ ଭାବୁଥିବେ କି ମୋର୍ ପଇସା କେବେ ଆସ୍ବା, ଆସ୍ବା କି ନା ଆସେ, କି ନାଇଁ ଆସେ ବୋଲି ସେମାନେ ଚିନ୍ତା କରୁଥିବେ। ଦେଖୁନ୍ ସାଙ୍ଗମାନେ, କିଛି ଚିନ୍ତା କରବାର୍ ନାଇଁନ, କି କେହିଁ ଯିବାର୍ କେ ନାଇଁନ, କିଛି କମ୍ପ୍ଲେନ୍ ଦେବାର୍ କେ ନାଇଁନ। ଯେନ୍ ମା ମାନଙ୍କରଟା ପେଣ୍ଡିଂ, ଅଣ୍ଡର ପ୍ରୋସେସ୍ ଶୋ କରୁଛେ, ସେମାନଙ୍କୁ ଯେନ୍ 3 ନମ୍ବର ଫେଜ୍ରେ ଯେନ୍ କିସ୍ତିଟା ଜାରି କରବେ, ସେଟା ଅଟୋମେଟିକ୍ ଆପ୍ରୁଭ୍ ହେଇକରି ଆପଣମାନଙ୍କର ଆକାଉଣ୍ଟ ମାନକେ, ଯେନ୍ ଆକାଉଣ୍ଟରେ DBT link ଥିବା, ସେ ଆକାଉଣ୍ଟକେ ପଇସାଟା ଯିବା। ଆଉ ବେଶୀ ଚିନ୍ତା କରବାର୍ ନାଇଁନ। ଆପଣମାନେ ଯଦି DBT on ନାଇଁନ, DBTକେ ଅନ୍ କରିଦଉନ୍। ଆଉ କିଛି ଚିନ୍ତା କରବାର୍ ନାଇଁନ। ରାଜ ଅନଲାଇନ୍ ଇନଫୋକେ ସପୋର୍ଟ କରି ରଖିଥଉନ୍। ଆଉ ଏତ୍କି ମୋର୍ ଥିଲା ଛୋଟିଆ ଇନଫରମେସନ୍ ସାଙ୍ଗମାନେ। ଆପଣ